ଆଜ୍ଞା ଆମେ ଚେରେ ଦେଖମା ବୋଇଲେ କିନି ଗୁଡ଼ା କେନ୍ତା ଅଷାଢ଼ ମାସେ ବୋଇଲେ ବର୍ଷା ହେଲେ ବୋଇଲେ କେନ୍ତାର ଘର୍ ବନାସନ୍, ସେ ଜିନିଷ୍କେ ଆମେ ଜାନମା। ଆର୍ ଆମେ ଏଇଛୁ ଆମର୍ ଖେତ୍କେ, ଆର୍ ଆମର୍ ଖେତେ ଗୁଟେ କୁଆଁଟେ ଅଛେ, କୁଆଁଟେ ଆମର୍ ଖେତେ ଅଛେ, ଆଉ ତାହା ବି ଜାନମା ଯେ କିନି ଗୁଡ଼ା ମାନେ ବନେଇଛନ୍। ଆଉ ଦେଖମା, ଚାଲ ଦେଖମା। ଇଟା ଆମର୍ କୁଆଁ, ଦେଖ, ଇଟା ଆମର୍ କୁଆଁ। ଆଉ କୁଆଁ କେନ୍ତା ଗୁଡ଼ା ମାନେ ବନେଇଛନ୍ ଦେଖ, ଏଟା ଦେଖୁଛ ଗୁଡ଼ା ମାନେ, ତାହା ଦେଖ। ସେଟା ଆଉ ଗୁଟେ ସେ ଉପରେ ଗୁଟେ ଗୁଡ଼ା ଅଛେ। ବୋଇଲେ କିନି ଇଥି କାଁ ଅଛେ ଭାଇ ମାନେ, ତଲ୍ ଆଡ଼ୁ କିନି ଚେରେ କିନି ଭିତରେ ଛିନସନ୍ ଆଉ ଭିତରେ ରହେସନ୍, ସେ ଜିନିଷ୍କେ ଜାନମା ଆଜି ଆମେ। ବୋଇଲେ ଆମେ ଆଇଛୁଁ ଲାଇଟ୍, ଆଉ ଲାଇଟ୍କେ ଇସ୍ତେମାଲ୍ କର୍ମା। ଚାଲ, ଆ ଦେଖ, ଦେଖ ଲାଇଟ୍ ଇଟା, ଆଉ ଏଟା ମୋହିତ ବି ସାଙ୍ଗେ ଅଛେ। ଚାଲ ମୋହିତ, କ୍ୟାମେରା ଧର। ଲାଇଟ୍ ଉଠ, ଲାଇଟ୍। ନା, ନା, ନା। ଲାଇଟ୍ ଉଠ। ନା। ହଁ, ଧର ସେ, ଧର। ମୁଁ ଧରି ନାଇଁ ପାରେ ଲାଇଟ୍। କେନ୍ତା ଗୁଡ଼ା ବନାସନ୍ ଦେଖମା ଭାଇ ମାନେ, କେନ୍ତା ଗୁଡ଼ା ବନାସନ୍। ସାହାବି, ଚାଲ। ଚାଲ, ଚାଲ। ଇଥି ତ ନାଇନ। କାଁ ଗୁଟେ ଅଛେ? ଅଣ୍ଡା ଥିବା ରେ। ଖଜୁର ନି ଆସେ, ପତି ଆନି, ପତି ଆନି ଆନି, ଇଟା କେନ୍ତା ଗୁଡ଼ା ବନେଇଛନ୍ ଦେଖ। ଦେଖ କେନ୍ତା ଗୁଡ଼ା, ଆଉ ଇଟା ବାଟ୍ ଏ, ଇଟା ବାଟ୍ ଏ, ଦେଖ, ଇଟା ବାଟ୍ ଏ, ବାଟ୍। ବୋଇଲେ ଇଟା ପୁରା ଭିତରେ ପୁରା କେନ୍ତା ଜାଗା ବନେଇଛନ୍ ଦେଖମା ଏଠି। ବୋଇଲେ କେନ୍ତା ଦେଖମା, ଇଟା ଦେଖ। ଛେଡ଼େ ଦେ। ଆର୍ ଇଟା ଆପେ ହେଇଯାଉଛେ ବୋଲି ଆମେ ଜାନମା ଇଟା। ଦେଖୁନ୍। ଆଉ କେନ୍ତା ରହୁଥିଲେ ଦେଖ। ଦେଖ, ଇଟା କିନି ଇନେ ରଖବାର୍ ଜାଗା, ଆଉ ଇଟା କିନି ବରକସ୍ ବନେଇ ଦେଇଛନ୍ ଦେଖ। ମାନେ ଆମର୍ ଚେରେ ମାନକର୍ କିନି ଗୁଡ଼ା, ଯେନ୍ଟା କି କେତନି ବନେଇଛନ୍। ବୋଇଲେ ଇଥି ମୁଇଁ ଚେରେ ନାଇଁ ଥାଇ, ବୋଇଲେ ଛୋଟ୍ ଛୋଟ୍ ଛୁଆମାନେ ଥିଲେ ବୋଇଲେ ଉଡ଼ି ଗଲେନ, ବୋଇଲେ ସେଥିର୍ଲାଗି ବୋଲିକରି ମୁଇଁ ଇଟାକେ ହିଟାନି। ବୋଇଲେ ସେ ଛୁଆମାନେ ଥିଲେ ତ ନାଇଁ ହିଟିଥିତି, ବାକିଟା ମାନେ ଛୁଆମାନେ ଅଛନ୍, ବୋଇଲେ ସେଥିର୍ଲାଗି ମୁଇଁ ନାଇଁ ହିଟାନି। ମୁଇଁ କାଲି ଆସିଥିଲି ବୁଲି, ବୋଇଲେ ଇଥି ଛୁଆମାନେ ନାଇଁ ଥାଇ, ଆଉ ଇଟା ଖାଲି ଝୁଲୁଥିଲା, ବୋଇଲେ କିନି ଇଟା ଖାଲି ଦେଖାବାର୍ ଲାଗି ଭାଇମାନକୁ, ବୋଇଲେ ଅଷାଢ଼ ମାସେ କାଁ ହେସି କି ପୁରା ଇଟା କିନି ତାଲବଡାର ନାଇଁ କି ଆମର୍ ଇ ଖଜୁରର ସେଟା ଆନିକରି ଇଟା, ଦେଖ, ଖଜୁର ଆନିକରି ପୁରା ଏନ୍ତା ଘୁମେ ଘୁମା କରି କେନ୍ତା ଘର୍ ବନାସନ୍ ଚେରେ ମାନେ। ଦେଖ, ପୁରା ଘର୍ ବନାସନ୍, ପୁରା ଘର୍ ଏ ଭାବ। ବର୍ଷା ହେଲେ ବି ନାଇଁ ପଡ଼େ ଭାଇମାନେ, ଏଥି ଉହୁଲି ଯିବା। ଦେଖ, ବର୍ଷା ହେଲେ ବି ଏଥି ନିଜରି ଯିବା, ବର୍ଷା ହେଲେ ବି ଇଟା ନିଜରି ଯିବା, ବର୍ଷା ହେଲେ ବି ନିଜରି ଯିବା। ବୋଇଲେ ଭାବ, ବୋଇଲେ କେନ୍ତା କ୍ୱାଲିଟି ଅଛେ ଭାବ। ଇନେ ଆରାମସେ ରହେବେ, ଇନେ ଆରାମସେ ରହେବେ। ବୋଇଲେ ବହୁତ ସୁନ୍ଦର ଗୁଟେ ପକ୍ଷୀଟେ ଇନେ କିନି ବାସ୍ କରୁଛନ୍ ଆମର୍ ଏ କୁଆଁରେ। ମତେ ବହୁତ ଭଲ୍ ଲାଗଲା ଜିନିଷଟେ ଦେଖବାର୍। ଏଥି ନାଇଁ ଥାଇ ବୋଲିକରି ମୁଇଁ ଏଇଟା ହିଟାଲି, ଆଉ ଥିଲେ ତ ନାଇଁ ହିଟେଇଥିତି। ଆଉ ସେଟା ଆମକୁ ଚିଆଁ ମାନେ ବୋଇଲେ ଛୋଟ୍ ଛୋଟ୍ ଆମର୍ ଚେରେ ମାନେ ଅଛନ୍, ପକ୍ଷୀ ମାନେ, ସେଟା ମୁଇଁ ନାଇଁ ହିଟେ। ଆଉ ଇଟା ତ ଛୁଆମାନେ ଥି ବୋଇଲେ ହିଟେଇଦେନି। ଆଉ ସେଟା ବି ଦେଖମା, ଚାଲ ପାଖ୍କେ ଟିକେ ଆସିବା ଦେଖ। ଆମେ କ୍ୟାମେରାମ୍ୟାନ୍ ଆଉ ଦେଖମା ବି ସେଟା ଟିକେ। ଆଉ ଦେଖ, ମୋହିତ ଧରିଛେ ଦେଖ, ମୋହିତ। ବୋଇଲେ ଏଥି ନାଇଁ ଥାଇ ମାନେ, ବୋଇଲେ ଏଇଟା ହିଟେଇଛୁ ଆମେ, ଏଥି ନାଇଁ ଥାଇ। ଆଉ ଇଆଡ଼େ କଣ୍ଟା କୁଟି ବି ଅଛେ। ମୋହିତ କି କହୁଛେଁ ଟିକେ ନିଆ ବୋଲିକରି। ନିଆ ବେଟା ନିଆ, ଇଆଡ଼କେ ନିଆ, ଇଆଡ଼କେ ନିଆ। ଆଉ ଏଇଟା ପାଏନ୍ ଦେଖ। ପଡ଼ିବା, ପଡ଼ିବା, ତୁଇ ସିଆଡ଼େ ଯା, ସିଆଡ଼େ ଯା। ଆଉ ଦେଖ ଏଟା କେନ୍ତା ଗୁଡ଼ା ବନେଇଛନ୍ ଦେଖ। ହେତି ଅଛନ୍ ହେ। ବୋଇଲେ ଭାବ। ହେତି ନାଇଁ ଥାଇ। ଆଉ ଏଇଟା ଆମେ ଜଙ୍ଗଲ ଭିତରେ ଅଛୁ ଦେଖ, ଜଙ୍ଗଲ ଭିତରେ ଦେଖ ପୁରା। ଜଙ୍ଗଲ ଭିତରେ ସୁଟିଂ ହେ। ଆଉ ବହୁତ ବଢ଼ିଆ ଲାଗଲା ଭାଇମାନେ, ଗୁଟେ ଜିନିଷ୍ ଗୁଟେ ଜାନକାରୀ ପାବାର୍ ଆନୁ। କାଏଁଥିର୍ କି ମୁଇଁ ଭାବିଥିଲି ହେଟା ଗୁଟେ କି ଦେଖାମି ବୋଲିକରି, କାଲି ଲାଇଟ୍ ବି ଧରିକି ଆଇଛେଁ, ଲାଇଟ୍ ବି ଧରିକି ଆସିଥିଲି। ବୋଇଲେ ଲାଇଟ୍ ତ କଣ୍ଟା କୁଟି ମୁସ୍କିଲ୍ ହେ। ଆଉ ଲାଇଟ୍ ଏନ୍ତା ଆମେ ଡମୋ ଦେଖାଲୁ ଆଜି। ଆଉ ହେଟା ଦେଖଲ, ଛୋଟ୍ ଛୋଟ୍ ଇଟା ମାନେ ବି ଅଛନ୍। ଆଉ ଭାଇମାନେ, ଆମେ ଖେତ୍କେ ବି ଆଇଛୁଁ ବୁଲି। ଆଉ ଧର୍ ବେଟା ଟାୱଲ୍ ଦ, ଟାୱଲ୍ ଦ। ଆଉ ଦେଖଲା ଆମକୁ ମତେ ବହୁତ ଭଲ୍ ଲାଗଲା, କାଏଁଯେ ଜିନିଷ୍ ଆମେ ଜାନବାର୍ କେ ପାଇଲା। ଆଉ କୁଆଁ ବି ତ ଆମର ଦେଖଲ। ଆଉ ଠିକ୍ ଅଛେ ଭାଇମାନେ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ ବି କରବ। ରହିଲି, ନମସ୍କାର। ଆଉ ଅଷାଢ଼ ମାସେ କେନ୍ତା କରି ପକ୍ଷୀମାନେ ଘର୍ ବନାସନ୍, ସେଟା ଜିନିଷ୍ ମୁଇଁ ଦେଖାଲି, ନୂଆ ଜିନିଷ୍ ଟେ ଭାଇମାନେ। କାଏଁଯେ ଆମର୍ ଖେତେ, ଆମର୍ କୁଆଁ ପାଖେ ବୋଇଲେ ହେଇଛେ ନା ମୋହିତ? ଆଉ ମୋହିତ ବି ଦେଖ, ମୋହିତ ବି ଇଟା ଆମର୍ ଖେତେ ଅଛେ ଦେଖ, ଖେତେ, ଆମର୍ ଖେତେ ଏଇଟା। ଆଉ ଏଟା ଆମର୍ ମୁଗ୍ ମୁଗା ସବୁ ଜଗା ହେଇଛେ, ଆଉ ଏଟା ଆମେ ହେଇଛୁ। ଆଉ ଇହାନି ଜୁର୍କି ଯିମୁ, ଗଧା ବଡ଼ା ବି କର୍ମୁ।